ବାହାର ନଜାରା ଆଗେ ପାଗେ ଗୋଟେ ଦେଖ, ଜ୍ୟାକ୍ ଅଛେ, କୁକୁର ନାମ ଜ୍ୟାକ୍ ଦେଇଛୁଁ। ସେ ଡାକଲେ ପୁରା ପଲେ, ଜ୍ୟାକ୍। ଦେଖ କେନ୍ତା ପଲେଇ ଆସୁଛେ ଏଇଟା ଜ୍ୟାକ୍। ଆଉ ଦୋସ୍ତ, ମୁଇଁ ଏବେ ଦହି ନେବା ଲାଗି ଆଇଥିଲି। ଆଉ ଇ ଜରି ନଉଛେଁ ଦହି ଆଉ ମିର୍ଚି। ଏଇଟା ମୁଇଁ ଖାଇବା ଲାଗି ବସିଛେଁ। ତାହେଲେ ମୁଇଁ ପଖାଲ କେନ୍ତା ବନେଇଛେ ଦେଖେଇ ଦଉଛେଁ। ଆଉ ଇଟା ଦେଖି ପାରୁଥିବ ପଖାଲ, ଦହି ନେ ଟିକେ, ଦହି ମିଶେଇ ଦେଇଛେ ପଖାଲରେ ଟିକେ, ଗୋଟେ ମିର୍ଚି ଅଛେ। ଆଉ ଇଆଡ଼େ ଆମର ପତ୍ରକୋବି ଆଲୁ ଭଜା ହେଇଛେ, ଆଉ ଟିକେ ଚିପ୍ସ ଆନଲେ, ଆଉ ମିର୍ଚି ଭଜା ଟିକେ ଆନଛେ। ହ୍ୟାଲୋ ଦୋସ୍ତ, ନମସ୍କାର। ସବୁ କେନ୍ତା ଅଛ? ଆଶା କରୁଛେଁ ସବୁ ଭଲ୍ ଥିବେ, ମୁଇଁ ଭଲ୍ ଅଛେଁ। ଆଉ ୱେଲକମ୍ କରୁଛେଁ ଗୋଟେ ମୋର୍ ନୂଆ ବ୍ଲଗ୍‌ରେ। ତ ଆଜି ହେଲା ମୋର୍ ଭିଡ଼ିଓ ବନାବାର 2 ନମ୍ବର ଦିନ ହେଇଗଲା। ଇଟା ମୋର୍ ଲାଇଫଷ୍ଟାଇଲ୍ ବ୍ଲଗ୍ ବନଉଛେଁ, ଆଉ ଲାଇଫଷ୍ଟାଇଲ୍‌ର ଭିଡ଼ିଓ ସବୁ ଆସବା। ଆଉ ୟାର୍ କାଣା ହେଲା କି କାଲି ରାତିରେ ମୁଇଁ ମୋର୍ ଭିଡ଼ିଓ ଏଡ଼ିଟ୍ କରବାର ଥିଲା କେନ୍ତା, ତ ସେଥିର୍ଲାଗି ଜ୍ୟାଦା ଟାଇମ୍ ତକ୍ ଟିକେ ଏଡ଼ିଟ୍ ହେଇଗଲା। ଆଉ ରାତି ଟିକେ ଜଲ୍ଦି ନାଇଁ ଶୋଇ, 2-3 ବାଜିଗଲା, ତ ସେଥିର୍ଲାଗି ମୋର୍ ଆବାଜ୍ ବି ଟିକେ ଅଲଗା ଆସୁଥିବା। ତ ମୁଇଁ ଅଧା ଭିଡ଼ିଓ ମାନେ ସୁଟ୍ ବି ନାଇଁ କରିପାରି ନା। ତ ଇଟା ମୁଇଁ ମର୍ଣ୍ଣିଂ ଟାଇମ୍‌ରେ ଭିଡ଼ିଓ ବନଉଛେଁ। ଇଟା ଦେଖି ପାରୁଥିବ, ମର୍ଣ୍ଣିଂ ହେଇଛେ। ଆଉ ଏବେ ଆମେ ଦୁକାନ ବି ନାଇଁ ଖୋଲବାର୍, ତ 7:30ରେ ଖୋଲମୁ। ଏବେ ଖୋଲମୁ ଜଷ୍ଟ, ଆଉ 5-10 ମିନିଟ୍ ପରେ ଖୋଲମୁ ଦୁକାନ। ତ ଏବେ ରୋଷେଇ ବାସ ବି ନାଇଁ ହେଲା, ମାନେ ଭାତ ହେଇଗଲା ନା, ଶାଗ୍ ନାଇଁ ହେବାର୍ ତ। ତ ଚାଲ, ମୁଇଁ ଶାଗ୍ ବନେଇବି ଏବେ, ତ ବ୍ଲଗ୍‌ରେ ଯୋଡ଼ି ରହ, ମୁଇଁ ସବୁ ଦେଖଉଛେ। ଆଉ ଦୋସ୍ତ, ଇଟା ଦେଖି ପାରୁଥିବ, ଇଆଡ଼େ ପିଆଜ ଝପା ହେଇଛେ ଶାଗ୍ ରାନ୍ଧବାର୍ ଲାଗି। ଆଗରୁ କଟିଂ ହେଇଯାଇଥିଲା, ଏଇଟା ପତ୍ରକୋବି ଆଲୁ। ଆଉ ଇନ ଭାତ ଅଛି, ଭାତ ବି ହେଇଗଲା। ଏବେ ରୋଷେଇ ଚାଲିଛି ଶାଗ୍। ଆଉ ବ୍ଲଗ୍‌ରେ ଯୋଡ଼ି ରହ, ମୁଇଁ ଆଗେ ସବୁ ଦେଖଉଛେଁ। ଆଉ ଦୋସ୍ତ, ଏବେ ଆମର୍ ଶାଗ୍ ଭାତ ରେଡ଼ି ହେଇଗଲା। ଏଇଟା ଦେଖି ପାରୁଥିବ, ପତ୍ରକୋବି ଶାଗଟା ଇନ ଅଛି, ଆଉ ଇନ ଭାତ ଅଛି। ଆଉ ମୁଇଁ ଅଲରେଡ଼ି ନେଲିନ ଭାତ ଆର୍ ଶାଗ୍ ଟିକେ ନେଇଛେଁ। ଆଉ ଆଜି ଟିକେ ମତେ ଭଲ୍ ନାଇଁ ଲାଗ୍ବା, କେନ୍ତା ହେଲା ଯେ, ମାନେ ମଝିରେ ମତେ ଜର୍ ହେଇଯାଉଥିଲା ହେଲା। ତାପରେ ଏବେ ଟିକେ ଟିକେ ଆଉ ଛାଡ଼ଲା ପରେ, 10-15 ଦିନ ଗଲା ପରେ ଏବେ ଆଉ କେନ୍ତା ନାଇଁ ଲାଗ୍ବା। ତ ଆଜି ବ୍ଲଗ୍ କଣ୍ଟିନ୍ୟୁ କରିପାରସି କି ନାଇଁ କରିପାରେ, ଭାବି ନାଇଁ ପାରବାର୍। ଦେଖମା ଆଜି କାମ କରିପାରବି କି ନାଇଁ, ଫେର୍ ବି ମୁଇଁ ଟ୍ରାଏ କରୁଛି କାମ କରବାର୍ ଲାଗି ଆର୍ ବ୍ଲଗ୍ ବନାବାର୍ ଲାଗି। ତ ଚାଲ ଖାଏମା ଆଉ। ଆଉ ଦୋସ୍ତ, ଏବେ ମୋର୍ ଖାନା ଖାଇବାଟା ହେଇଗଲା ହେ। ଆଉ ଆଜି ୟାର୍ କାଲି ବହୁତ ବର୍ଷା ହେଲା କେନ୍ତା, ତ ସେଥିର୍ଲାଗି ଆଜି ଗାଡ଼ି ଘୋଡ଼ା ବି ନାଇଁ ଆସବାର୍। ଆଉ ହେନ୍ତେ ବି ମତେ ଟିକେ ଭଲ୍ ନାଇଁ ଲାଗବାର୍ ଭିଡ଼ିଓ ବନାବାର୍ ଲାଗି ବି, ଆଉ ଟିକେ ମୁଡ୍ ଟିକେ ଦୁଖଲା ପରି ଲାଗୁଛେ। ତ ସେଥିର୍ଲାଗି ଏବେ ଖାଇଲି ଆଉ ଏବେ ଟିକେ ରେଷ୍ଟ କରବି କାଣା ଭାବୁଛେଁ ଯେ। ଚାଲ, ମୁଇଁ ଟିକେ ଆମର୍ ବାହାରେ ନା, ଆଜି ଯେନ୍ତା ଖରା ଦଉଛେ ଯେ ନାଇଁ କୁହନା। ତ ଚାଲ, ମୁଇଁ ଆମର୍ ସୋରୁମ୍‌ର ବାହାର ନଜାରା ଟିକେ ଦେଖେଇ ଦେସି। କାଲି କେନ୍ତା ବର୍ଷା ହେଲା ଆଉ ଯେନ୍ ଛୋଟିଆ ରାସ୍ତା ଗୋଟେ ଥିଲା, ସେନେ ପୁରା ପାଣି ଫୁଲ୍ ହେଇଯାଇଛି। ତ ଚାଲ, ମୁଇଁ ଦେଖଉଛେଁ। ଯେନ୍ତା ଖରା ଦଉଛେ ଯେ ଭାଇ ନାଇଁ କୁହ, ପୁରା ମୁଡ୍ ଖରାପ ଖରା। ଆଉ ଇ ଖରାରେ ଯିଏ କାମ କରବା ବେଲେ ଆଉ ତାର୍ ହାଲତ କେନ୍ତା ରହେବା, ପୁରା ବହୁତ ଖରାପ ହେଇଯିବା। ଦେଖୁଛେ ବାହାର ନଜାରା, ଚାଲ ମୁଇଁ ଦେଖଉଛେଁ। ବାହାର ନଜାରା ଆଗେ ପାଗେ ଗୋଟେ ଦେଖ, ଜ୍ୟାକ୍ ଅଛେ, କୁକୁର ନାମ ଜ୍ୟାକ୍ ଦେଇଛୁଁ। ସେ ଡାକଲେ ପୁରା ପଲେ, ଜ୍ୟାକ୍। ଦେଖ କେନ୍ତା ପଲେଇ ଆସୁଛେ ଏଇଟା ଜ୍ୟାକ୍। ଆମର୍ ସୋରୁମ୍‌ରେ ରହିସି, ଆଉ ମୋର୍ କଥା ବି ମାନସି, ବଟ୍ ଡାକଲେ ବେଲେ ଆଇସି ହେଲା, ଆଉ ଯା ବେଲେ ଯାଏ ଏକା ନାଇଁ ନା। ଦେଖ, ଜ୍ୟାକ୍। ଦେଖିଲ ତ? ତ ଏଇଟା କିଛି ଏନ୍ତା ପ୍ରକାରରେ ନଜାରା ଅଛେ, ବାହାର ନଜାରା। ଆଉ ଯେନ୍ ରାସ୍ତା କହୁଥିଲି, ଏଇଟା ଦେଖି ପାରୁଥିବ, ସେ ରାସ୍ତାରେ ପାଣି ଫୁଲ୍ ହେଇଯାଇଛି ପୁରା। ଏ ରାସ୍ତାରେ ଆମେ ସର୍ଟକଟ୍‌ରେ ଆସା ଯା କରସୁଁ, ତ ବାକି ଏଇଟା ପାଣି ଫୁଲ୍ ହେଇଯାଇଛି। କାଲିର ବର୍ଷା ଯେନ୍ତା ହେଲା ଯେ ପୁରା ପାଣି ଫୁଲ୍, ଆଉ ଦେଖି ପାରୁଥିବ। ଆର୍ ସେ ଆମର୍ ଜ୍ୟାକ୍ ମୋର୍ ପଛେ ପଛେ ପଲେଇ ଆସଲା, ଇନେ ଅଛେ। ଯେ ଖତରନାକ ଆଜି, ଜାନଲ କେଁ? ମାନେ ଦେଖ, ଦେଖ, ମୋକେ ଯିବାକେ ନାଇଁ ଦେବାର ନା ଏବେ। ମାନେ ଡାକଲେ ତ ଆସବା କା, ଯା ବୋଇଲେ ଯାଏ ଏକା ନାଇଁ ନା। ତ ଆଜି ଏତ୍କି ଏକା ଦେଖାଲି। ଆଜି ନାଇଁ, ଆଜି ତ ଫୁଲ୍ ଭିଡ଼ିଓ ମୁଇଁ ବନାବି ହେ। ତ ବ୍ଲଗ୍‌ରେ ଯୁଡ଼ି ରହ, ଆଗେ ମୁଇଁ ସବୁ ଦେଖଉଛେଁ ଆଉ। ଆଉ ଦୋସ୍ତ, ଏବେ ମୁଇଁ ଟିକେ ଶୋଇକରି ଉଠଲି ହେ, ମୋକେ ଭଲ୍ ନାଇଁ ଲାଗୁଥି, ତ ସେଥିଲାଗି ଟିକେ ଶୋଇ ଦେଇଥିଲି ଘଣ୍ଟେ 1.5 ଘଣ୍ଟା ପୁରା। ଆଉ ଏବେ ଟିକେ ଭଲ୍ ଲାଗଲା ନା। ଆଉ କାଲି ବହୁତ ବର୍ଷା ହେଲା, ତ ସେଥିଲାଗି ଟିକେ ଗାଡ଼ି ଗୁଡ଼ା ବି ନାଇଁ ଆସବାର୍ ସର୍ଭିସିଂ ଲାଗି। ଆଉ ଏଇଟା ମୁଇଁ ବସିଛେଁ, ଟିକେ ଭଲ୍ ଲାଗଲା କି ଏବେ କାମ ସାଇଡ୍ ନେ ବସିଛେଁ ଏଇଟା। ଇଏ ଦେଖିପାରୁଥିବ, ମୋର୍ ଷ୍ଟାଣ୍ଡ ଏନ ଅଛେ। ଆଉ ସିଆଡ଼େ ଆମେ ଗାଡ଼ି ଗୁଡ଼ା ସର୍ଭିସିଂ କରସୁଁ। ଇଆଡ଼େ ଜ୍ୟାକ୍ ସେନେ ଶୋଇଛି ସେ ବି। ଜ୍ୟାକ୍ ବି ବୋରିଂ ହେଇଯାଉଛି, ମୁଇଁ ବୋରିଂ ହେଇଯାଉଛି। ଆଉ ବ୍ଲଗ୍‌ରେ ଯୁଡ଼ି ରହ, ଆଗେ ମୁଇଁ ସବୁ ଦେଖଉଛେଁ। ଗାଡ଼ି ତ ନାଇଁ ଆସବାର୍ ଆଜି, ପୁରା ଦିନ କେନ୍ତା କଟବା ମୁଇଁ ତ ଭାବି। ଗାଡ଼ି ଗୁଡ଼ା ଆସଲେ ଯେ କାମ କୁମ କରଲେ ଟିକେ ଭଲ୍ ଲାଗ୍ସି, ଆରୁ କାମ ନାଇଁ କଲେ ଟିକେ ଭଲ୍ ନାଇଁ ଲାଗେ ଆଉ। ତ ବ୍ଲଗ୍ ଯୁଡ଼ି ରହ, ମୁଇଁ ସବୁ ଦେଖଉଛେଁ। ମାର୍କେଟ ଆସିଲା। ଆଉ ଦୋସ୍ତ, ଏବେ ଘଣ୍ଟେ 2 ଘଣ୍ଟା ବସଲା ପରେ ଗୋଟେ ବାଇକ୍ ଆସିଛେ। ମାନେ କାଲି ବର୍ଷା ହେଲା କେନ୍ତା, ତ ଏତେ ଗାଡ଼ି ନାଇଁ ଆସବାର, ବାକି ଖରା ଜବର ଦଉଛେ। ଚାଲ ଗାଡ଼ିକେ ଧରମା ଆଉ। ବୋଇଲେ କାଣା ସେ ଫଟୋ ହଉଥିଲା କି? ଆଉ ଦୋସ୍ତ, ସେ ବାଇକ୍ ସରେଇ କରି କାଫି ଟାଇମ୍ ହେଇଗଲା, ମାନେ ସେ ବାଇକ୍ ସରେଇ କରି ମିନିମମ୍ 2-3 ଘଣ୍ଟା ହେଇଗଲା, ଏବେ 12 ବାଜଲାନା, ମାନେ 1 ବାଜିନା, 12:30, 1 ବାଜିନା। ତ ଏବେ ଆମେ ଖାନା ଖାଇମୁ ଆଏ। ତ ଗାଡ଼ି ଆଖା ନାଇଁ ଆସବାର୍ ୟାର, ଆଜି ପୁରା ବସି ବସି ପୁରା ବୋରିଂ ଲାଗି ଯାଉଛେ। ତ ସେଥିଲାଗି ମୁଇଁ ଭିଡ଼ିଓ ବି ବନେଇ ନାଇଁ ଜାନବାର୍। ତ ଏବେ ଟିକେ ମୁଇଁ ଖାନା ଖାଇବି। ଆଉ ଆଜି ଟିକେ ଭାତ ସବଜି ଟିକେ ଶୁଖା ହେଇଛେ, ତ ମୁଇଁ ପଖାଲ ବନେଇ ଖାଇବି। ତ ଏବେ ଦହି ଆନି ଯିବାର ଅଛେ। ତ ବ୍ଲଗ୍ ଯୁଡ଼, ମୁଇଁ ଦେଖଉଛେ। ଆଉ ଦୋସ୍ତ, ମୁଇଁ ଏବେ ଦହି ନେବା ଲାଗି ଆଇଥିଲି। ଆଉ ଇ ଜରି ନଉଛେ ଦହି ଆଉ ମିର୍ଚି। ଆଉ ମୁଇଁ ଇ ଦୁକାନରୁ ନେଲି ହେ। ତ ମୁଇଁ ଜଣେ ଲୋକ ଆଇଛେଁ, ତ ସେଥିର୍ଲାଗି ଭିଡ଼ିଓ ଆଉ ରୁମ୍ରେ ଯାଇ କଣ୍ଟିନ୍ୟୁ କର୍ମା ଆଉ। ଆଉ ଦୋସ୍ତ, ମୁଇଁ ଏବେ ଦହି ନେଇକରି ପଲେଇ ଆସିଲି ରୁମ୍କେ। ଆଉ ଇଟା ମୁଇଁ ଖାଇବାର୍ ଲାଗି ବସିଛେଁ। ତାହେଲେ ମୁଇଁ ପଖାଲ କେନ୍ତା ବନେଇଛେ ଦେଖେଇ ଦଉଛେଁ। ଆଉ ଇଟା ଦେଖି ପାରୁଥିବ ପଖାଲ, ଦହିନେ ଟିକେ ଦହି ମିଶେଇ ଦେଇଛେ ପଖାଲରେ ଟିକେ, ଗୋଟେ ମିର୍ଚି ଅଛେ। ଆଉ ଇଆଡ଼େ ଆମର ପତ୍ରକୋବି ଆଲୁ ଭଜା ହେଇଛେ, ଆଉ ଟିକେ ଚିପ୍ସ ଆନଲେ, ଆଉ ମିର୍ଚି ଭଜା ଟିକେ ଆନଛେ। ତ ଏବେ ମୁଇଁ ଖାନା ଖାଉଛେଁ, ବ୍ଲଗ୍ରେ ଯୋଡ଼ିଲେ ମୁଇଁ ସବୁ ଦେଖଉଛେଁ। ଆଉ ତାର ପଖାଲ ଟିକେ ଖାଇଦେମା, କେନ୍ତା ଲାଗୁଛେ। ବହୁତ ବଢ଼ିଆ ହେଇଛେ ପଖାଲ। ତ ବ୍ଲଗ୍ ଯୋଡ଼ି ଆଗେ ସବୁ ଦେଖଉଛେଁ ଆଉ। ତ ଏବେ ମୋର୍ ଖାନା ହେଇଗଲା, ପଖାଲ ବନେଇଥିଲି, ଖାଇଲି, ବହୁତ ହି ମଜା ଲାଗଲା ୟାର। ପଖାଲ ଖାଇଲି, ପୁରା ମଜା ଲାଗିଗଲା। ଆଉ ଆଜି ତ ଗାଡ଼ି ଘୋଡ଼ା ନାଇଁ ଆସବାର୍, କାଁ ହେଲା ଯେ ଖାଲି ବର୍ଷା ହେଇଥିଲା ତ ସେ ଲାଗି ଆଜି ଗାଡ଼ି ଘୋଡ଼ା ବି ନାଇଁ ଆସବାର୍। ତ ଆଉ କାଣା କହିବ ତ, ବ୍ଲଗ୍ ଯୋଡ଼ି ରହ, ମୁଇଁ ଆଗେ ସବୁ ଅପଡେଟ୍ ଦଉଛେଁ ଆଉ। ଆଉ ଗାଇସ୍, କାଲି ବି ବର୍ଷା, ଆଜି ବି ବର୍ଷା ହେଇଗଲା ୟାର। କାମ ପୁରା ନାଇଁ ଯାବା, ପୁରା ବୋରିଂ ଲାଗିଯାଉଛି। ତ 2 ଦିନ ବର୍ଷା ହେଇଗଲା ଆଉ। ଆଉ ଦୋସ୍ତ, ଏବେ ଆମେ ଦୁକାନ ବନ୍ଦ କରିଦେଲୁ। ଆଜି ବହୁତ ବର୍ଷା ହେଲା କେନ୍ତା, ତ ସେଥିର୍ଲାଗି ଜଲ୍ଦି ଟିକେ ବନ୍ଦ କରିଦେଲୁ ଦୁକାନକେ। କେତେ, 6:30 ବଜା ନାଇଁ କେନ୍ତା, 6:30 ବଜା ବନ୍ଦ କରିଦେଲୁ। ଆଉ ଏଇଟା ମୁଇଁ ଡ୍ୟୁଟିରୁ ପଲେଇ ଆସିଲି ନା, ତ ଏବେ ଟିକେ ରନ୍ଧା ବଢ଼ା କରବାର ଅଛେ। ତ ଚାଲ, ପହେଲା ଖରିକିନା ଟିକେ ବି ଧୋଇବାର ଅଛେ। ତ ଚାଲ, ବ୍ଲଗ୍ରେ ଯୋଉଟା ମୁଇଁ ଦେଖଉଛେଁ। ଆଉ ଦୋସ୍ତ, ଏବେ ମୁଇଁ ଖରିକିନା ଧୋଉଛେଁ, ଦେଖି ପାରୁଥିବ ଇଆଡ଼େ ଅଛେ। ଦୁଇ ଜଣ ଆମେ ରହିସୁଁ, ତ ସେଥିର୍ଲାଗି ଟିକେ କମ୍ ଖରିକିନା ଧୋଇବାଟା। ଆଉ ଦେଖ, ନିଜେ ଖାଇବ, ନିଜେ ନାଇଁ ଧୋଇବ ବୋଇଲେ ଆଉ କିଏ ଧୋଇବା? ତ ସେଥିପାଇଁ ଧୋଇବାର ପଡ଼୍ସି ଆଉ। ଆଉ ଦୋସ୍ତ, ଏବେ ମୁଇଁ ଖରିକିନା ଧୋଇକରି ପଲେଇ ଆସଲି ନା ରୁମ୍କେ। ଆଉ ଇଟା ଦେଖି ପାରୁଥିବ, ଇଆଡ଼େ ଖରିକିନା ସେ ଧୋଲାଟା। ଆଉ ଇନେ ଦାଇଲ୍ ବସାଇଛେ ଅଲରେଡ଼ି, ଆମର୍ ଦା ବସାଇ ଦେଇଛନ୍ ନା ଦାଇଲ୍। ତ ଇନେ ଚଉଲ୍ ଅଛେ, ଚଉଲ୍ ବସାମା। ଯେ ଦା, ଭାତ୍, ଇ ଚଉଲ୍ କେତେ ଲଗାବେ? 2 ଗ୍ଲାସ୍ କେଁ? ମୁଇଁ ବି କମ୍ ଖାଇବି ଆଜି, 1 ଗ୍ଲାସ୍ ନା, 2 ଗ୍ଲାସ୍ ଝପଉଛେ ନା। ତ ଦୋସ୍ତ, ଏବେ 2 ଗ୍ଲାସ୍ ଚାଉଲ୍ ଆମେ ବସଉଛୁଁ ଏଇଟା। ଆଉ ଏଇଟା 2 ଗ୍ଲାସ୍ରେ ଆମେ 4 ଗ୍ଲାସ୍ ପାନି ଦେସୁଁ। ଉଲ୍ଟା ମାନେ ଗାଲବା ସିଷ୍ଟମ୍ ନାଇଁ ନା ଏଇଟା। ଚାଲ, ମୁଇଁ ଆଗେ ସବୁ ପ୍ରୋସେସ୍ ଦେଖଉଛେଁ ଆଉ। ଦୋସ୍ତ, ଏଇନେ ପାଣି ଅଛେ, ଆଉ ତଲେ ମୁଇଁ ଆମର୍ ରାଇସ୍ ଅଛେ, ଚଉଲ୍। ତ ଆମେ ଏବେ ଟିକେ ଚଉଲ୍କେ ଧୋଇଦେମା ଆଗ। ଅନ୍ଧାର ଦିଶୁଛି କେନ୍ତା ହୋ। ଆଉ ଦୋସ୍ତ, ଏବେ ଚଉଲ୍ ଧୋଇକରି ଆସ୍ଲି ନା, ଆଉ ଇନେ ଦେଖି ପାରୁଥିବ ଚଉଲ୍ ଅଛେ, ଆଉ ଇନେ ପାଣି ଅଛେ। ଆମେ ପାଣି 1 ଗ୍ଲାସ୍ ଦେସୁଁ ହେ, ବୋଇଲେ ଇନେ 5 ଗ୍ଲାସ୍ ରହିସି ତ, 1 ଗ୍ଲାସ୍ ଅଧିକା ପାଣି ଦିଆ ହଉଛେ ଆଉ। ତ ଚାଲ, ଗ୍ୟାସ୍ ଅଲରେଡ଼ି ଜଲୁଛେ ନା, ଗ୍ୟାସ୍ରେ ବସେଇଦେମା ଆଉ। ତ ଚାଲ, ଏବେ ମୁଇଁ ଭାତ୍ ବସେଇ ଦେଲି ନା, ତ ଭାତ୍ ହେବା ତ ଚାଲ ମୁଇଁ ଟିକେ ଗାଧି ଦେସି ଆଉ। ତ ଚାଲ, ଗାଧି କରି ମିଲମା ଆଉ। ଆଉ ଦୋସ୍ତ, ଏବେ ମୁଇଁ ଗାଧି ଗୁଧା କରି ଆସିକରି ଫ୍ରେଶ୍ ହେଇଗଲି ନା, ତ ଏବେ ଆମେ ଟିକେ ଖାନା ଖାମୁ, ପେଟ୍ ପୂଜା କରମୁ ଆଉ। ତ ଏବେ ଟାଇମ୍ ହେଲା 8 ବାଜିଛେ, ଆଉ ମୁଇଁ ବ୍ଲଗ୍କେ କଣ୍ଟିନ୍ୟୁ ରଖିଛେଁ ତା, ବୋଇଲେ ଏଣ୍ଡ ନାଇଁ କରବାର୍ ତା। ଆଉ ଏବେ ଟିକେ ଖାନା ପିନା କର୍ମା, ଆଉ ଖାନାରେ କାଣା ହେଇଛେ ମୁଇଁ ଚାଲ ଦେଖଉଛେଁ। ଆଉ ଦୋସ୍ତ, ଇଟା ଦେଖି ପାରୁଥିବ, ଆଜି ସ୍ପେଶାଲ୍ କିଛି ନାଇଁ ନା, ଦାଇଲ୍ ହେଇଛେ, ଆଉ ଇଆଡ଼େ ମିର୍ଚି ଫ୍ରାଏ ଅଛେ। ତ ଚାଲ, ଖାନା ଖାଇବାର୍ ମିଲମା ଆଉ ଟିକେ ଟେଷ୍ଟ କର୍ମା କେନ୍ତା ଅଛେ ଯେ ଦାଇଲ୍। ଏକ ନମ୍ବର ଅଛେ। ଆଉ ଦୋସ୍ତ, ଡାଇରେକ୍ଟ ଖାଇକରି ମୁଇଁ ପଲେଇ ଆସ୍ଲି ଶୋଇବା ଜାଗାକେ। ଇଟା ହେଲା ଦେଖି ପାରୁଥିବ ମଶାରୀ ଲାଗିଛେ। ମୁଇଁ ଇଟା ଷ୍ଟାଣ୍ଡ ଲଗେଇଛେଁ, ବାକି ଏବେ ଲାଇଟିଂ ଏତେ ନାଇଁ ନା, ସେଥିର୍ଲାଗି ମୁଇଁ ବାହାରେ ସୁଟ୍ ନାଇଁ କରି ଭିଡ଼ିଓ। ମଶାରୀ ଭିତରକେ ଆସି ଡାଇରେକ୍ଟ ଭିଡ଼ିଓ ସୁଟ୍ କରୁଛେଁ। ତ ଆଜିର୍ ଭିଡ଼ିଓ ଏତ୍କି ଏକା ଥିଲା। ଆଉ ଆଜିର୍ ଭିଡ଼ିଓ ଏତେ ଜ୍ୟାଦା ଖାସ୍ ନାଇଁ ନା। ତ ଆଜି ଗାଡ଼ି ବି ଜ୍ୟାଦା ନାଇଁ ଆସେ, ତ କାମ୍ ବି ଜ୍ୟାଦା ନାଇଁ ହୁଏ। ତ ଆଜିର୍ ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରବେ। ଆଉ ଯଦି ନୂଆ ଯୁଡ଼ିଛ, ପ୍ଲିଜ୍ ଗୋଟେ ସବସ୍କ୍ରାଇବ୍ କରିଦେବେ। ଆଉ ଯଦି ଭିଡ଼ିଓ ଜ୍ୟାଦା ଭଲ୍ ଲାଗୁଛେ ବୋଇଲେ କମେଣ୍ଟଟେ କରିଦେବେ, ପ୍ୟାରା ସା କମେଣ୍ଟଟେ କରିଦେବେ। ଆଉ ତ ଚାଲୁନ୍ ମିଲମା ଗୋଟେ ନେକ୍ସଟ ଭିଡ଼ିଓ, ନୂଆ ଭିଡ଼ିଓରେ। ଜୟ କଳାହାଣ୍ଡି।